ନମସ୍କାର, ବିନ୍ଦାସ ସମ୍ବଲପୁରୀ ଟେକ୍ କେ ଆପଣମାନକେ ସମସ୍ତଙ୍କେ ସ୍ୱାଗତ। ଯେ ଆଜିର ଭିଡ଼ିଓ ଥି ଆମେ ଜାନମା ଯେ ଭ୍ୟୁ କେନ୍ତା ନି ବଢ଼ବାର୍। ଆଉ ଦେଖୁଥିବେ ଆପଣମାନେ, ଶହ ଶହ ଭିଡ଼ିଓ ଆମେ ଅପଲୋଡ଼ କଲା ପରେ ବି ଭ୍ୟୁ ନି ବଢ଼ବାର୍, ୟା ହଜାର ହଜାର ସବସ୍କ୍ରାଇବର, ଶହ ଶହ ସବସ୍କ୍ରାଇବର ଥିଲେ ବି ଆମର ଭିଡ଼ିଓ ଥି ଭ୍ୟୁ ନି ବଢ଼ବାର୍। ତ ଆସୁନ୍ ଜାନମା ଆଜକା ଯେ ଭ୍ୟୁ କାଁ ଯେ ନି ବଢ଼ବାର୍, ତାର କାରଣ କାଣା ଅଛେ, ଆଉ ଆଗକେ ଆମେ କେନ୍ତା କରି ଭ୍ୟୁ ବଢ଼େଇ ପାରମା, ତ ଏଇ ଭିଡ଼ିଓ ଥି ଜାନମା। ତ ଆସୁନ୍ ଫ୍ରେଣ୍ଡସ୍, ଆମେ ସମସ୍ତେ ଯିମା ଆଉ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଆମେ ଦେଖମା ଯେ ମୁଖ୍ୟତଃ ଚାରିଟା ପ୍ରୋବ୍ଲେମ୍ ଯେନ୍ଟା ରହୁଛେ, ଯେ ସେଟା ହଉଛେ ଆମର୍ ଭ୍ୟୁ ନି ବଢ଼ବାର୍ ମୂଲ୍ କାରଣ। ଆଉ ଯେନ୍ତା କି ଆପଣମାନେ ଦେଖୁଥିବେ, ଚ୍ୟାନେଲ୍ ଖୁଲ୍ଲା ସରେ ଆମେ ଖୋଲିଦେମା ଚ୍ୟାନେଲ୍, ଆଉ ତାର୍ କଣ୍ଟେଣ୍ଟ ଆମେ କାଣା ଦେମା, ସେଟା ଡାଉଟ୍ରେ ସବୁବେଲେ ରହିଯାଏସୁଁ। ଆଉ ଯେନ୍ତା କି ଦେଖୁଥିବେ, ମୁଇଁ ଯଦି ଗୁଟେ ଟେକ୍ନିକାଲ୍ର ଚ୍ୟାନେଲ୍ ଖୁଲ୍ଲି, ତ ଦେଖବି ସେଥି ମୁଇଁ କେତେବେଲେ କମେଡ଼ି ଭରିଦେମି, କେତେବେଲେ ମୁଇଁ ଭ୍ଲଗ୍ କରିଦେବି, କେତେବେଲେ ମୁଇଁ କୀର୍ତ୍ତନର ଛାଡ଼ିଦେବି, କେତେବେଲେ ଡ୍ୟାନ୍ସର ଛାଡ଼ିଦେବି। ତ ଆମର୍ ଇମ୍ପ୍ରେସନ୍ ଫ୍ରେଣ୍ଡ ସେଥି କମିଯିବା। ଆଉ ଯେନ୍ତା କି ଭ୍ୟୁ ନି ବଢ଼େ। ଯେନ୍ ଆମର୍ ଭ୍ୟୁଅର୍ସ ମାନେ ଏବେ ପୁରା ଟେକ୍ନିକାଲ୍କେ ଦେଖବାର୍କେ ଚାହୁଁଥିବେ, କିନ୍ତୁ ପଛେ କାଣା ହେବା, ଆପଣ କୀର୍ତ୍ତନ ଭିଡ଼ିଓ ଗୁଟେ ଛାଡ଼ିଦେବେ ୟା ଡ୍ୟାନ୍ସର ଭିଡ଼ିଓଟେ, ତ ଆଉ ନି ଦେଖନ୍। ସେଥିର୍ ଲାଗି ସେଟା ବି ଗୁଟେ ହଉଛେ ମୁଖ୍ୟ କାରଣ। ତ ଆମେ, ମେନ୍ କଥା ହେଲା ଯେ ଆମକୁ କଣ୍ଟେଣ୍ଟଟା ଭଲ୍ କରି ସେଟିଂ ପଡ଼ବା। ଯେନ୍ କଣ୍ଟେଣ୍ଟ ଆମେ ଭିଡ଼ିଓ ବନଉଛୁଁ, ସେ ଭିଡ଼ିଓକେ ହିଁ ଆମକୁ ସେହି ଏଙ୍ଗେଲରେ ସବୁବେଲେ ନେଇକରି ଯିବାର୍କେ ପଡ଼ବା। ତ ଆମକୁ କଣ୍ଟେଣ୍ଟ ସେଟିଂ କରବାର୍ ବହୁତ ଜରୁରୀ ଏ। ସେକେଣ୍ଡ ହେଲା ଯେ ଆପଣମାନେ ଯେତେବେଲେ ବି ଭିଡ଼ିଓ ବନଉଛନ୍, ଯେ ପହଲାଟା ତ କଣ୍ଟେଣ୍ଟ ହେଲା, ସେକେଣ୍ଡଟା ଆସୁନ୍ ଜାନମା। ସେକେଣ୍ଡଟା ହଉଛେ, ଯେନ୍ଟା କି ଆମର କ୍ୟାଟେଗୋରୀ। ଦେଖୁଥିବେ ଆପଣମାନେ ଯେତେବେଲେ ଭିଡ଼ିଓ ଅପଲୋଡ଼ କରୁଛନ୍, କିମ୍ବା ଚ୍ୟାନେଲ୍ ଖୋଲୁଛନ୍, ତ ଆପଣ କେନ୍ ଜିନିଷ୍କେ ନେଇକରି ଆପଣ ଭିଡ଼ିଓ ବନଉଛନ୍, ଯେ ପିପୁଲ୍ ଆଣ୍ଡ ଭ୍ଲଗ୍ରେ ବନଉଛନ୍, ୟା ଆପଣମାନେ ଟେକ୍ନିକାଲ୍ର ବନଉଛନ୍, ଗେମ୍ର ବନଉଛନ୍, ସାଇନ୍ସ ଆଣ୍ଡ ଟେକ୍ନୋଲୋଜିର ବନଉଛନ୍, ତ ସେ କ୍ୟାଟେଗୋରୀକେ ଆମକୁ ସବୁବେଲେ ଠିକ୍ କରବାର୍କେ ପଡ଼ବା। ଯେତେବେଲେ ଭିଡ଼ିଓ ଅପଲୋଡ଼ କରୁଛୁଁ, ସେତେବେଲେ ଦେଖୁଥିବେ ଯେ ପିପୁଲ୍ ଆଣ୍ଡ ଭ୍ଲଗ୍ ଥିବା, କିନ୍ତୁ ଆପଣ ଟେକ୍ନିକାଲ୍ରେ କରୁଥିବେ। ଯେତେବେଲେ ଆପଣମାନେ ଟେକ୍ନିକାଲ୍ରେ କରୁଛନ୍, କ୍ୟାଟେଗୋରୀରେ ଥିବା, ଗେମ୍ର ଥିବା, ତ ସେ ଜିନିଷ୍କେ ବି ଆମକୁ ସେଟିଂ କରବାର୍ ବହୁତ ଜରୁରୀ ଅଛେ। ତ ଫ୍ରେଣ୍ଡସ୍, ଯେତେବେଲେ ବି ଆପଣ ଭିଡ଼ିଓ ଅପଲୋଡ଼ କରୁଛନ୍, ସେତେବେଲେ କ୍ୟାଟେଗୋରୀ ସିଲେକ୍ସନ୍ କରବା, କ୍ୟାଟେଗୋରୀକେ ଠିକ୍ କରବାର୍ ନିହାତି ଜରୁରୀ ଅଛେ। ତ ଫ୍ରେଣ୍ଡସ୍, ଫାର୍ଷ୍ଟ ହେଲା ଆମର କଣ୍ଟେଣ୍ଟ, ସେକେଣ୍ଡ ହେଲା କ୍ୟାଟେଗୋରୀ, ଥାର୍ଡ଼କେ ଆସ୍ମା ଆମେ, ଯେନ୍ଟା କି ଯେତେବେଲେ ଭିଡ଼ିଓ ଆମେ ଅପଲୋଡ଼ କରୁଛୁଁ, ଭୁଲ୍ କରୁଛୁଁ କାଣା ଯେ ଆମେ ଧୈର୍ଯ୍ୟ ଧରି ନି ପାରବାର୍। ସାଙ୍ଗେ ସାଙ୍ଗ ଯେତ୍କି ଆମର ଯେନ୍ଟା କି ଯେନ୍ ଭିଡ଼ିଓ ଆମେ ଅପଲୋଡ଼ କରୁଛୁଁ, ସାଙ୍ଗେ ସାଙ୍ଗ ଆମେ ପଠେଇ ଦଉଛୁଁ। କେନ୍କେ ପଠଉଛୁଁ କି ହ୍ୱାଟ୍ସଆପ୍ରେ ସେୟାର କରୁଛୁଁ, ଫେସବୁକ୍ରେ ସେୟାର କରିଦଉଛୁଁ, କେନ୍ ଫ୍ରେଣ୍ଡକେ ପଠେଇ ଦଉଛୁଁ, ବହୁତ ଲୋକନ୍ ଟିକେ ତାର୍ମାନେ ସାଙ୍ଗେ ସାଙ୍ଗେ ପଠେଇ ଦଉଛୁଁ ଯେ ଭ୍ୟୁ କେନ୍ତା ଜଲ୍ଦି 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 ବଢ଼ିଯିବା ବୋଲି। ତ ସେତେବେଲେ ଫ୍ରେଣ୍ଡ ଆମର୍ ରିଚ୍ କମିଯିବା, ରିଚ୍ କମିଯିବା, ଯେନ୍ଟା କି ମତଲବ ଆମେ ୟୁଟ୍ୟୁବ୍ ବାଲାକେ ଟାଇମ୍ ଦେବାର୍ କଥା, ୟୁଟ୍ୟୁବ୍ରେ ଟାଇମ୍ ଦେବାର୍ କଥା ଯେ ଆମର୍ ଏତ୍କି 2 ଘଣ୍ଟା ହଉ, 3 ଘଣ୍ଟା ହଉ, 4 ଘଣ୍ଟା ହଉ, ଆମେ ଟିକେ ଧୈର୍ଯ୍ୟ ଧରବାର୍ ପଡ଼ବା ଯେ ଆମର୍ ଇମ୍ପ୍ରେସନ୍ କେତେ ଯାଉଛି, ଭ୍ୟୁ କେତେ ଆସୁଛି। ଯଦି ସିଆଡ଼ୁ ନି ଆସ୍ଲା, ଇମ୍ପ୍ରେସନ୍ ଯଦି କମିଗଲା, ସେ କ୍ଲିକ୍ ରେଟ୍ କମିଗଲା, ତ ଆମେ ଭିଡ଼ିଓକେ ପଛେକା ସେୟାର କରିପାରମା। ତ ଫ୍ରେଣ୍ଡସ୍, ଆମେ ସବୁବେଲେ ଧ୍ୟାନ ଦେମା ଯେ ଆମେ ସାଙ୍ଗେ ସାଙ୍ଗ ଆମର୍ ଭିଡ଼ିଓ ଅପଲୋଡ଼ କଲା ପରେ ପରେ ହିଁ ତାହାକେ ଆମେ ଯେହେତେ ୟା ହ୍ୱାଟ୍ସଆପ୍, ଫେସବୁକ୍, ଇନଷ୍ଟାଗ୍ରାମ ଯେନ୍ ଯେନ୍ ସେୟାର କରବା କଥା ସାଙ୍ଗେ ସାଙ୍ଗ ଟିକେ ନି କରୁନ୍, ଟିକେ ଧୈର୍ଯ୍ୟ ଧରବାର୍କେ ପଡ଼ବା। ତ ଆମେ 4 ନମ୍ବର ଯେନ୍ଟା କି ଆମେ ଆଉ ଗୁଟେ ଭୁଲ୍ କରୁଛୁଁ ଫ୍ରେଣ୍ଡ, ସବୁବେଲେ ଆପଣମାନେ ଦେଖୁଥିବେ, ଜାନୁଥିବେ, ଯେ ଆମେ ଚ୍ୟାନେଲ୍ ଖୁଲି ଦେଇଛୁଁ, କିନ୍ତୁ ମେନ୍ କଥା ହେଲା ଆମର୍ କଷ୍ଟମ୍ URL ଯେନ୍ଟା ଅଛେ, ସେଟାକେ ଆମେ ସେଟିଂ କରି ନାଇଁ ଜାନବାର୍। ଯେ ଯେତେବେଲେ ଆମେ ଚ୍ୟାନେଲ୍ ଖୁଲୁଛୁଁ ଫ୍ରେଣ୍ଡ, ଯେତେବେଲେ 100 ସବସ୍କ୍ରାଇବର ହେଇଯାଉଛନ୍, ଆମର୍ ବ୍ୟାନର୍ ବି ଠିକ୍ ହିସାବେ ଲଗାବାର୍କେ ପଡ଼ବା, ଆଉ 2 ନମ୍ବର ଲୋଗୋ ବି ଲଗାବାର୍ ପଡ଼ବା। ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ ଜିନିଷ୍ ଦେବାର୍କେ ପଡ଼ସି, ଯେନ୍ଟା କି କହୁଛେ କଷ୍ଟମ୍ URL। ଆଉ କଷ୍ଟମ୍ URL ର ଆପଣମାନଙ୍କୁ କେନ୍ତା ଲଗା ହେବା, ତାର୍ ଗୁଟେ ଅଲଗା ଭିଡ଼ିଓ ଆମେ ବନେଇକରି ଦେଖେଇ ପାରମୁ। କିନ୍ତୁ ଇଥି ବତେଇ ଦଉଛେଁ ଯେ ଯେତେବେଲେ ଆପଣଙ୍କର 100 ସବସ୍କ୍ରାଇବର ହେଇଯିବେ, ସେତେବେଲେ ଆପଣ ଆପଣଙ୍କର ଭିଡ଼ିଓରେ କଷ୍ଟମ୍ URL ଲଗେଇ ପାରବେ। କଷ୍ଟମ୍ URL ଯେତେବେଲେ ଆମେ ଲଗେଇଦେମା, ତ ଯେନ୍ ୟୁଟ୍ୟୁବ୍ ବାଲା ଅଛେ, ସେ ବି ଜାନିପାରବା ଯେ ପ୍ରକୃତରେ ଇଏ ଭଲ୍ ଭିଡ଼ିଓ ବନଉଛେ, ଭଲ୍ ଗୁଟେ ୟୁଟ୍ୟୁବର୍ ଏ ବୋଲି, ଆଉ ଇମ୍ପ୍ରେସନ୍ ବି ତାର୍ ମାନେ ବହୁତ ବଢ଼େଇ ପାରବା। ଆପଣମାନେ ବି ଆପଣଙ୍କର କଷ୍ଟମ୍ URL ଯେତେବେଲେ ଲଗେଇଦେବେ, ସେଟାକେ ଆଉ ଦୁସରା ଲୋକର୍ ନିକେ, ଆପଣଙ୍କର ଭିଉଅର୍ସ ମାନଙ୍କର ନିକେ ପଠେଇ ପାରବେ, ଫ୍ରେଣ୍ଡ ମାନଙ୍କର ନିକେ ପଠେଇ ପାରବେ ଚ୍ୟାନେଲ୍ର ଲିଙ୍କ୍କେ, ଯେ ସେମାନେ ବି ଆରାମସେ ଜାନିପାରବେ ଯେ ପ୍ରକୃତରେ ଏଇଟା ତାର୍ ମାନେ ଚ୍ୟାନେଲ୍ ଖୁଲିଛେ ଆଉ ପ୍ରକୃତରେ ଠିକ୍ ଅଛେ ବୋଲି। ଆଉ ଯେତେବେଲେ ବି ଆମର ଦୁସରା ଲୋକ୍ ଆମର ଚ୍ୟାନେଲ୍କେ ଭିଜିଟ୍ କରୁଛନ୍, ସେତେବେଲେ ବି ଜାନିପାରବେ, ଦେଖିପାରବେ ଯେ କାଣା କାଣା ସବୁ ଏବାଉଟ୍ ସେକ୍ସନ୍ରେ ଅଛେ। ଏବାଉଟ୍ ସେକ୍ସନ୍ ଯଦି ଠିକ୍ ଅଛେ ଆମର, ତାହେଲେ ଅଟୋମେଟିକ୍ ଫ୍ରେଣ୍ଡସ୍ ଆପଣଙ୍କର ଭ୍ୟୁ ବି ବଢ଼ବା ଆଉ ସବସ୍କ୍ରାଇବର ବି ବଢ଼ି ପାରବେ। ତ ଆଉ ଗୁଟେ ମୁଇଁ କଥା କହି ଦଉଛେଁ, ଯେନ୍ଟା କି ଟିକେ ଧୈର୍ଯ୍ୟ ଧରବେ ଯେ ହଠାତ୍ ଆମର ଭ୍ୟୁ କେନ୍ତା ନି କମି ଯାଉଛେ, ହଠାତ୍ କେନ୍ତା ନି ବଢ଼ବାର୍। ତ ଏଥିର୍ ପ୍ରତି ଆପଣମାନେ ହଠାତ୍ ତାର୍ ମାନେ ଇରିଟେଟ୍ ନି ହେଇକରି ସାଙ୍ଗେ ସାଙ୍ଗେ ଯେହେତେ ସେୟାର ନି କରି କରି ସବୁ ଜିନିଷ୍କେ ଆମକୁ ସେଟିଂ କରି କରି ହିଁ ଚ୍ୟାନେଲ୍କେ ଆଗକେ ବଢ଼ାବାର ଅଛେ ଓ ଭ୍ୟୁ ବି ବଢ଼ାବାର ଅଛେ, ସବସ୍କ୍ରାଇବର ବି ବଢ଼ାବାର ଅଛେ। ତ ଫ୍ରେଣ୍ଡସ୍, ଚାରିଟା ଜିନିଷ୍ ଆପଣମାନେ ସିଓର ଯେନ୍ତା କଲେ ଧ୍ୟାନ ଦେବାର୍କେ ପଡ଼ବା, ଜରୁରୀ ଏ ଚ୍ୟାନେଲ୍ରେ। ଫାର୍ଷ୍ଟ ହେଲା ଆମର କଣ୍ଟେଣ୍ଟ, ସେକେଣ୍ଡ ହେଲା କ୍ୟାଟେଗୋରୀ, ଥାର୍ଡ ହେଲା ଆମେ ଇଆଡ଼େ ସିଆଡ଼େ ବିଲକୁଲ ସାଙ୍ଗେ ସାଙ୍ଗେ ଆମେ ଭିଡ଼ିଓ ଅପଲୋଡ଼ କରୁଁ, ସେ କାହାକେ ସେୟାର ନାଇଁ କରୁଁ। ଆଉ 4 ନମ୍ବର ହେଇଗଲା ଯେନ୍ଟା କି କଷ୍ଟମ୍ URL ଆମକୁ ସେଟିଂ କରବାର୍କେ ପଡ଼ବା। ତ ଇ ଚାରିଟା ଜିନିଷ୍କେ ଆପଣମାନେ ସବୁବେଳେ ମନେ ରଖିବେ, ତ ଆମର ଅଟୋମେଟିକ୍ ଭ୍ୟୁ ବଢ଼ବା ଫ୍ରେଣ୍ଡ, ଆଉ ଆମକୁ ଟିକେ ଧୈର୍ଯ୍ୟ ଧରବାର୍କେ ପଡ଼ବା। ଫ୍ରେଣ୍ଡସ୍, ଆମେ ସବୁବେଲେ ଆମେ ଯେତେବେଲେ ଭିଡ଼ିଓ ବନଉଛୁଁ, ଯେତେବେଲେ ଛାଡ଼ୁଛୁଁ ୟା ଗୁଟେ ୟୁଟ୍ୟୁବର ଆମେ ନିଜେ ହଉ, ତ ଦେଖୁଥିବେ ଯେ ଦୁଇଟା ଭିଡ଼ିଓ ଆମେ ଛାଡ଼ିଦେମା, ଦୁଇଟା ଭିଡ଼ିଓ ଛାଡ଼ିଦେମା, ଆଉ କେନ୍ତା ଭ୍ୟୁ ନି ବଢ଼ବାର୍, କେନ୍ତା ଭ୍ୟୁ ନି ବଢ଼ବାର୍ କହେମା ଆମେ। ଆଉ 10ଟା ଆମେ ଛାଡ଼ିଦେମା, କେନ୍ତା ଭ୍ୟୁ ନି ବଢ଼ବାର୍, ଭ୍ୟୁ ନି ବଢ଼ବାର୍ କହେମା। ଦେଖୁଥିବେ ଆପଣମାନେ ଯେ ବହୁତ ତାର୍ ମାନେ ବଡ଼ ବଡ଼ ୟୁଟ୍ୟୁବର ମାନେ ବି ଅଛନ୍, ଯେନ୍ ମାନେ କି ଶହ ଶହ ତାର୍ ମାନେ ଭିଡ଼ିଓ ବନେଇକରି ବି ଯେନ୍ଟା କି ତାକର୍ ଭ୍ୟୁ ନି ବଢ଼ବାର୍। ତ ଆମକୁ ଧୈର୍ଯ୍ୟ ଧରବାର୍କେ ପଡ଼ବା, ଆଉ ଭିଡ଼ିଓ ଆମେ କଣ୍ଟିନ୍ୟୁ ରେଗୁଲାର ଢାଲବାର୍କେ ପଡ଼ବା। ଆଉ ଆମେ 50-100 ଭିଡ଼ିଓ ଢାଲି ଦେଖୁଁ, ଯଦି ଭ୍ୟୁ ନି ବଢ଼ବା, ତ ତାର୍ ଲାଗି ଆମେ ଅଲଗା କିଛି କରିପାରମା। ତ ଇଟା ହଉଛେ ଗୁଟେ ମୁଖ୍ୟ କାରଣ। ତାପରେ ଦେଖୁଥିବେ ଆପଣମାନେ ପାଞ୍ଚଟା ୟା 10ଟା ୟା 20ଟା ୟା 100ଟା ୟା 150ଟା ସବସ୍କ୍ରାଇବର ଥିବେ, ଆଉ ଭ୍ୟୁ ନି ବଢ଼ବାର୍। ତ ସବୁବେଲେ ପୁରା ତନା ବନା ହେଇଯାଉଛୁଁ। ତ ଆକ୍ଚୁଆଲି ଭ୍ୟୁ ତ ହେନ୍ତା ନି ବଢ଼େ, 10, 15, 20, 100, 150 ସବସ୍କ୍ରାଇବର ଥି। ତ ଆମକୁ ସବସ୍କ୍ରାଇବର ବି ତାର୍ ମାନେ ନୂଆ ନୂଆ ଆନବାର୍କେ ପଡ଼ବା, କେନ୍ତା କରି ଆମର୍ ଚ୍ୟାନେଲ୍କେ ଆସିପାରବେ, ନୂଆ ନୂଆ ସବସ୍କ୍ରାଇବର ଜୁଡ଼ବେ। ତ ତାର୍ ଲାଗି ବି ଆମେ ଭିଡ଼ିଓ ବନାମୁ। ଆଉ ଯେନ୍ଟା କି ଆପଣମାନକେ କେନ୍ତା ସବସ୍କ୍ରାଇବର ଆସିପାରବେ ଆଉ କେନ୍ତା କରି ସବସ୍କ୍ରାଇବର ଆମର ବହୁତ ବଢ଼ି ପାରବେ, ତ ତାର୍ ଲାଗି ବି ଭିଡ଼ିଓ ବନାମୁ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, ସିଓର କମେଣ୍ଟ କରିକି ବତାବେ। ଆଉ ଯଦି ଚ୍ୟାନେଲ୍ ଥି ନୂଆ ଆଇଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ଦବାବାର୍କେ ନି ଭୁଲବେ। ତ ଏନ୍ତା ମୋଟିଭେସନାଲ୍ ଭିଡ଼ିଓ ପାଇବାର୍ ଲାଗି ବୋଲି, ଆପଣ ଏନ୍ତା ଟେକ୍ନିକାଲ୍ ଭିଡ଼ିଓ ପାଇବାର୍ ଲାଗି ବୋଲିକରି ଆମର୍ ଚ୍ୟାନେଲ୍ରେ ଯୋଡ଼ି ହେଇକରି ସବୁବେଲେ ଥିବେ। ତ ରହୁଛୁଁ, ସମସ୍ତଙ୍କୁ ନମସ୍କାର।